ହଁ ମାମା। ଓକେ ମାମା। Hey guys, welcome back to my channel. ଇଟା ବନୁଛେ ଆଲୁ ଆଉ ବେଙ୍ଗନର ସବଜି। ଆମର୍ ଝିଅ ଯାଇଥିଲା ସାଇଡ୍ ଘରକେ ପଢ଼ବାର୍ ଲାଗି, ହଁ, ପଲେଇ ଆସଲା। क्या हो गया बिट्टू? वो खुशी दीदी पढ़ाई कर रही है। खुशी दीदी पढ़ाई कर रही है? ठीक है, ठीक है, फिर आप डिस्टर्ब नहीं करना, ठीक है? ओके। आप पढ़ोगे कि आपका पढ़ना हो गया? हो गया मेरा। ଦେଖ, ପଢ଼ଲା ଆଉ ବୁକ୍ସ କପିକେ କେନ୍ତା ଫେଲେଇକିନା ରଖିଛେ ଯେ। हाय दोस्तों, मैं उठ गई। उठ गई? आप सोई थी क्या? ଇହାଦେ ନା ଟାଇମ୍ ହଉଛେ 8 ବାଜିଛେ, ମୁଇଁ ସବଜି ବନଉଛେ ଆଉ ତାକେ ପଢ଼ାଲି, ତାର ହୋମୱାର୍କ ଖତମ କଲି। କାଲି ନା ମୁଇଁ ହୋମୱାର୍କ କରାବାର ଭୁଲିଗଲି, ବେଲେ ନା ରାତି 10:30ରେ ମତେ ମନେ ପଡ଼ଲା, 10:30ରୁ 11:30, 1 ଘଣ୍ଟା ହୋମୱାର୍କ କରାଲି, ତ ଆଜି କରେଇଦେଲି। ଆଉ ମତେ ଭଲ୍ ବି ନାଇଁ ଲାଗବା। ଡୋଲୋ ଗୁଟେ ଖାଇଲି, ବୁଖାର ବୁଖାର ଟିକେ ହଉଥିଲା ବେଲେ, ଇହାଦେ ପସିନା ହେଲା ବେଲେ ଭଲ୍ ଲାଗୁଛେ ଟିକେ। ଆଉ ତାର ସାଙ୍ଗେ ବସିଥିଲି, ଏବେ ଟିଭି ଟିକେ ଦେଖୁଥିଲୁ ଆଉ ସବଜି ବସେଇଛେଁ ଇଆଡ଼େ। बाय बिट्टू। खा लेना सब, अच्छे से पढ़ना और चिल्ला चिल्ला के बताना टीचर पूछे तो। Bye bye. Hey guys, good morning. Time ଦେଖ, ଟାଇମ୍ କାଣା କହେମି, ଟାଇମ୍ ତ 8:30 ହେଇଛେ। ଆମର୍ ନିନି ସ୍କୁଲ ଯାଇଛନ୍। ଏଇଟା ସବୁ ନା ଫିର୍ ସେ ମାନେ କାଲି ଦିନ ସାରା ଖରା କରିଛେ, ଅଗେନ୍ ଏଇଟା ମାନେ ଦେଖୁଛ ପୁରା ପାନି ଭର୍ତ୍ତି ହେଇକି ଅଛେ। ଉଠଲୁ ବେଲେ ତଲେ ଏଇଟା ମାନେ ବି ଶୁଖି ବି ଗଲାନ। ମୁଇଁ ସକାଲୁ ଉଠଲି 6, 6:30 ବଜେ ଯେ ପୁରା ସବୁ ଗିଲା ଥିଲା। ଦିନ ସାରା ଖରା ବଢ଼ିଆ ହେ, ଦିନ ସାରା ଖରା, ରାତିରେ ବର୍ଷା। ମତେ ହେଥିର୍ଲାଗି ବୁଖାର ହେଇଗଲା, ଭାଇରାଲ୍ ଫିଭର୍ ସାୟଦ୍ ହେଇଯାଇଛେ, ମତେ ଭଲ୍ ନାଇଁ ଲାଗ୍ବାର୍। ଆଉ କାଣା, ପରାଠା ଆଲୁ ସବଜି ବନେଇଦେଲି, ନିନି ଖାଇକି ଗଲା। ବେଡ୍ ଠିକ୍ କରୁଥିଲି, ସବୁ କି ଲମ୍ବେଇଛେଁ ତ ଦେଖୁଛ କିନି ଏଟା ସବୁ ବେଡସିଟ୍ ଏବେ ପକାମି। ଭଲ୍ ନାଇଁ ଲାଗ୍ବାର୍ ବେଲେ ଧୀରେ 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 କାମ୍ କରୁଛେଁ। ତାହାକେ ବି ସ୍କୁଲ ଯିବାର ଜରୁରୀ ଥିଲା, ମୁଇଁ କହିଲି ଆରାମ ସେ କରମି। ୱାସିଂ ମେସିନ୍ ନ କପଡ଼ା ବି ଲଗେଇଛେଁ। ଏଟା ସବଜି, ଆଲୁ ସବଜି, ସେ ପରାଠା ଗୁଟେ ଖାଇକି ଗଲା, ଗୁଟେ ନେଇକି ଗଲା। ଅଟା ଅଛି, ଗୁନ୍ଦି ଦେମି। ମୁଇଁ କଥା ବି ହେଇ ନି ପାରବାର୍, ମତେ ଆଜି ଏତେ ଖରାପ ଲାଗୁଛେ ଯେ। ଏଟା ନା ଅମଲେଟ୍ ବନିଗଲା, ତିନିଟା ଅଣ୍ଡାର ବନେଇଛେଁ। ଏଟାକେ ପିସେସ୍ କିନା କାଟିଦେମି, ତାପରେ ଇତାର ଆଉ ଆଲୁର ସବଜି ବନାମି। ଦେଖଉଛେଁ ଆପଣମାନଙ୍କୁ, ଟେଷ୍ଟି ଲାଗ୍ସି। ଏଟା ନା ପିଆଜ ଭାଜିଲା ପରେ ମସଲା ଯେନ୍ ଅଛେ ନା, ଏଟା ମୁଇଁ ଘରେ ହିଁ ବାଟିଥିଲି। ମୁଇଁ ସବୁବେଲେ ବାଟିକିନା ନା ଫ୍ରିଜରେ ରଖିଦେସି, 7-8 ଦିନ ହିସାବରେ ବନେଇଦେସି। ବେଲେ ନା ଆରାମସେ ଯେନ୍ସି ବି ସବଜିରେ ପକେଇଦେନ, ଗରମ ମସଲା ବସଲା, ଖଡ଼ା ମସଲା ଲାଇକ୍ ସବୁ ଆଡ଼୍ ହେଇଥିସି। ହେ ମସଲା, ବଟା ମସଲା ପକାଲେ ଆଉ କିଛି ନାଇଁ ଏକ୍ସଟ୍ରା ତୁମକୁ, ବସ୍ ଟିକେ ଏଗ୍ କରି ପାଉଡର ପକେଇଦେଲି, ହେଇଗଲା, ଆଉ କିଛି ନାଇଁ ପକେଇ। ବାକି ସବୁ ଅଲରେଡ଼ି ସେ ମସଲାରେ ପଡ଼ି ହିଁ ଥିସି। ବାକି ନମକ, ହଳଦୀ, ଯେନ୍ଟା କି ବେସିକ୍ ମସଲା ତ ଲାଗ୍ସି ହିଁ ଲାଗ୍ସି, ନହେଲେ ସେନ ତ ଜିରା, ଧନିଆ ସବୁ ଆଡ଼୍ ହେଇଥିସି। ଆଉ ଆଲୁକେ ନା ଆଗରୁ ଉବାଲିକିନା ରଖିଦେଇଥିଲି, ତ ସବଜି ବନାଲି, ଦେଖୁନ୍ ଆଗକେ ଆଉ। ଇଟା ନା ଅମଲେଟ୍କେ ପିସେସ୍ କିନା କାଟିଦେଲି, ସ୍କୋୟାର ସ୍କୋୟାର ସେପ୍ରେ, ଯେନ୍ତା ଇଚ୍ଛା ସେନ୍ତା କାଟି ପାରବେ। ମୁଇଁ ବସ୍ ସ୍କୋୟାରରେ କାଟିଦେଲି। ଆଉ ଆଲୁକେ ଆଗରୁ ଉବାଲିକିନା ରଖିଦେଇଥିଲି, ନହେଲେ ଫିର୍ ଅଣ୍ଡା ବନିଯିବା ଆଉ ଆଲୁ କଞ୍ଚା ରହିଯିବା। ତ ଆଲୁକେ ଆଗରୁ ଉବାଲିକିନା ରଖିଦେଲେ ବଢ଼ିଆ ହେସି। ଇଟା ନା ଅଏଲ୍ ଛାଡୁଛେ ନା ମସଲାରୁ, ତ ଏବେ ନା ଉବଲା ହୁଆ ଆଲୁକେ ପକେଇଦେମି। ଯେହେତୁ ଅଣ୍ଡା ନା ଅଲରେଡ଼ି ପକିକିନା ଅଛେ ନ, ତ ତାହାକେ ଜାଦା ଇଏ କରବାର ଦରକାର ନାଇଁ। ବିଧରି ଗଲେ ବି ଭଲ୍ ନାଇଁ ଲାଗେ, ଏକଦମ୍ ଫୁଲି ଯାଏସି। ତ ହାଲକା ହାଲକା ଥିଲେ ବି ଭଲ୍ ଲାଗ୍ସି। ତ ପହିଲା ଆଲୁକେ ଟିକେ କଷିଦେମା 4-6 ମିନିଟ୍। ତାପରେ ନା ଇ ଅଣ୍ଡାକେ ପକେଇକିନା ଜଷ୍ଟ 2 ମିନିଟ୍ ଉବାଲ, 1ରୁ 2 ମିନିଟ୍ ଉବାଲ ଆନିକିନା ବନ୍ଦ କରିଦେଲେ ସେ ଅଟୋମେଟିକ୍ ନା ତାର୍ ଗରମ ଇଏରେ ବନି ଯାଏସି। ବଢ଼ିଆ ଟେଷ୍ଟି ଲାଗ୍ସି, ଟ୍ରାଏ କରବେ କେବେ। ଏଟା ନା ଭଲସେ କଷା ହେଇଗଲାନ ଅଲରେଡ଼ି, 5 ମିନିଟ୍ ମୁଇଁ କଷିଦେଲି। ଏବେ ନା ଅଣ୍ଡାକେ ପକେଇଦେମା। ଆଉ ଜଷ୍ଟ ଇଟାକେ ବି 1 ୟା 2 ମିନିଟ୍ କଷିକିନା ନା ଇନ ଗରମ ପାନି ଡାଲି ଦେଇକିନା ବାସ୍ 2 ମିନିଟ୍ ଉବାଲବାର ଅଛେ, 2 ମିନିଟ୍, ତାରନୁ ଜାଦା ବିଲକୁଲ ବି ନାଇଁ। ନହେଲେ ଇଟା ପୁରା ଏକଦମ ଫୁଲିକିନା ନା ସନ୍ଦେଶ ସନ୍ଦେଶ ହେଇଯିବା ଆଉ ଭଲ୍ ନାଇଁ ଲାଗେ। ଇଟା ମୁଇଁ ନା ପାନି ପକେଇଦେଲି, ଉଷୁମ ପାନି। ଆଉ ବାସ୍ ଇଟାକେ ନା ଓନ୍ଲି 2 ମିନିଟ୍ ବଏଲ୍ ହେବାର୍ ଲାଗି ଛାଡ଼ି ଦେଇକିନା ଗ୍ୟାସ୍ ବନ୍ଦ କରିଦେମା। ସେ ନା ତାର୍ ଅପନେ ଆପ୍ ଷ୍ଟିମ୍ରେ ପକି ଯାଏସି ଆଉ ବହୁତ ଭଲ୍ ହେସି। ଟାଇମ୍ ଦେଖ, 1 ବାଜିକିନା 5 ମିନିଟ୍। ଏବେ ଜଷ୍ଟ ଆମ ନିନି ଆସ୍ଲା। ଏଟା ଦେଖଉଛେ, ସବୁଦିନ ଆଏସି, ତାର୍ କପି, ତାର୍ ଟିଫିନ୍ ସବୁ ଖୁଲିକିନା ସେ ଦେଖାସି। बेटा दिखा, क्या मिला तेरे को? ଚକୋଲେଟ୍। अच्छा, कैंडी मिला, ଚକୋଲେଟ୍ ଦେଲେ। ଏଟା କାଣା? Very good, great job for Shreyanshi for oral. ଏତାର ଓରାଲ୍ ବଢ଼ିଆ, ରିଟେନ୍ ବି ଭଲ୍ ହେସି। ଏଟା କାଣା, କ୍ୟାଣ୍ଡି? ओके, नहीं ले रही हूँ, नहीं ले रही हूँ भाई। किसका बर्थडे था क्या? हाँ। किसका बर्थडे था बिट्टू? प्रिया का। प्रिया का बर्थडे था? हाँ। केक मिला? केक नहीं मिला? दूसरे क्लास का बर्थडे होगा ना बेटा, उसी के लिए बस सारे क्लास में चॉकलेट बांट दिए। जिस दिन मतलब किसी दूसरे सेक्शन का बर्थडे होता है ना, जिस सेक्शन के बच्चों का, फिर वो लोग सारे सेक्शन में चॉकलेट बांटते हैं। वरना ये तो खूब सारा। ଲିଟରାଲି ମାନେ 10 ମିନିଟ୍ ଆଗରୁ ନା ଖରା ହଉଥିଲା, ମୁଇଁ କପଡ଼ା ଲତା ଶୁଖେଇଥିଲି, ଏଟା ମାନେ ଇଭେନ୍ ଏବେ ବି ଶୁଖୁଛେ। ଆଉ ଏବେ ବର୍ଷା ଦେଖ କେନ୍ ଲେଭେଲର ହେଲା। ଏଟା ହଉଛି ଜଗଦଲପୁର। हाँ बिट्टू, करंट नहीं चला? हाँ, करंट चला गया। करंट नहीं चला गया बेटा, वो ये हो गया, टीवी बंद हो जाता है बारिश होने से। ଦେଖ, ଏଟା ଏକ ତାର୍ ବାପା ଥିଲେ, ଇ ତାର୍ ପାପା। ଆଉ ମୋର୍ ଦେହେ ଭଲ୍ ନିନ ବଇଲେ ଆଉ ମେଡ଼ିସିନ୍ ଆନି ଦେଇ ଗଲେ, ଯେନ୍ତା ବାହାରଲେ କି ହେନ୍ତା ବର୍ଷା। ସକାଲୁ ନି ହଉଥାଇ, ରାତିରେ ହେଇଥିଲା, ବଟ୍ ସକାଲେ ହାଲକା ହାଲକା ଖିଲା ଖିଲା ଧୂପ୍ ହେଇଥିଲା। ସ୍କୁଲ ଭ୍ୟାନ୍ ମାନେ ଆସୁଛି, ଛୁଆମାନଙ୍କର ଛୁଟିର ଟାଇମିଂ ହେଇଗଲା ନା। ଦେଖ। ଲେକିନ୍ ଇ ବର୍ଷା ନା ଭଲ୍ ଲାଗ୍ସି, ଏକଦମ୍ ଷ୍ଟ୍ରେଟ୍ ବର୍ଷା, ବାଲକୋନି ବାଲକୋନି ଆସେ ନାହିଁ, କିଛି ନାହିଁ, ସିଧା ସିଧା ବର୍ଷା ଆସି ଆଉ ଛାଡ଼ି ଯାଏସି। ଇଟା ନା ମୁଇଁ ବାଢ଼ିଛେଁ ବେଲେ ଏନ୍ତା ହେସି, ଦେଖେଇ ଦେସି ଭାବଲି। ଦେଖ, ଏଟା ଏନ୍ତା ପିସିକିନା ହେସି, ଜାଦା ନାଇଁ, ବସ୍ ନା ଦୁଇ, ଯା ଦେଖ, ଏକଦମ୍ ପନିର ଟାଇପ୍ର ବଡ଼ ବଡ଼ ପିସ୍ ହେସି, ବହୁତ ଟେଷ୍ଟି ଲାଗ୍ସି। ମାନେ ନୂଆ ଭେରିଏସନ୍ ୟାର, ଅଲମୋଷ୍ଟ ବହୁତ ଲୋକ୍ ଜାନି ବି ଥିବେ କି ସେମ୍ ସେମ୍ ଅଣ୍ଡା ଖାଇ ଖାଇ ବୋର୍ ଲାଗ୍ସି ସିଝେଇ ସିଝେଇ। ତ ମୁଇଁ ଭାବଲି କି ଆମର୍ ନିନି ଲାଗି ବାଢ଼ୁଥିଲି, ତ ଭାବଲି ଦେଖେଇ ଦେସି। ଖାଲି ପୂଜାଟା ରାଖ କରିଦେସି। ଏଟା ନା ରଥଯାତ୍ରା ଲାଗି ତିଆରି ହେଇଗଲାନ। ଏଟା ନା ରଥ ମନ୍ଦିର। हाय। हेलो, मैं मार्केट में हूँ, पानी पूरी खा रही हूँ, आइसक्रीम खा रही हूँ। ଏଟା ନା ଭେଜିଟେରିଆନ୍ ଖାନାର ସେଣ୍ଟର ଏ। ଇନ ଯେତେ ବି ଠେଲା ଅଛେ ନା, ଇନ ବିଲକୁଲ ନନଭେଜ୍ ନାଇଁ ମିଲେ। ଯେହେତୁ ହେଟା ନା ଦନ୍ତେଶ୍ୱରୀ ମନ୍ଦିର, ହ୍ୱାଇଟ୍ କଲର୍ ବିଲ୍ଡିଂ, ତ ଇ ପୁରା ଇଟା ବି ମନ୍ଦିର, ଦେବୀ ମନ୍ଦିର। ଆଉ ସେ ଆଗରେ ନା ଏଟା ପେଣ୍ଡାଲ, ଏଟା ଜଗନ୍ନାଥ, ମାନେ ରଥଯାତ୍ରା ଲାଗି ଲାଗୁଛେ, ଆଗେ ଜଗନ୍ନାଥ ମନ୍ଦିର। ତ ଏରିଆରେ ବିଲକୁଲ ନନଭେଜ୍ ନା ଆଲାଉଡ୍ ନାଇଁନ। ଇନ ଯେତେ ବି ଖାନା ପିନାର ଠେଲା ଆଗେ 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 ତକ ନା ପୁରା ସବୁ ଭେଜିଟେରିଆନ୍ ଠେଲା ଏ। ଏଟା ନା ଆମେ ମେଡିକାଲ ଷ୍ଟୋର ଆସିଛୁ। हाँ, ठीक है। ମତେ ନା ଲୁଜ୍ ମୋସନ୍ ହଉଛେ, ତ ତାର୍ ଦବାଇ ନେବାର୍ ଲାଗି